ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେମାନେ ବହୁତ ବଢ଼ିଆ ଅଛୁଁ। ନ୍ୟୁ ଇୟର ଷ୍ଟାର୍ଟ ହେଇଗଲା। ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର। ଆଉ ଆପଣମାନଙ୍କର ଲାଇଫଟା ପୁରା ଏନ୍ଜୟମେଣ୍ଟରେ କଟୁ ଆଜିକା। ଆଜିକା କାଣା, ବର୍ଷ ସାରା ଭଲ୍ କରି ରହୁନ୍ ଆପଣମାନେ। ଆଉ ଆମେ ବି ଭଲ୍ କରି ଅଛୁ। ଆମେ ଦିଲ୍ଲୀରେ ରହୁଛୁ। ଏଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଏ। ଆଉ ଏବେକା ସ୍ପେଶାଲ କାଣା କର୍ମି ଜାଣିଛନ୍? ଆଜିକା ପୁଡ଼ିଂ କର୍ମି ହେଲା। ପୁଡ଼ିଂ ବୋଲି ମୁଇଁ ରେସିପି ଚ୍ୟାନେଲ୍ ଖୋଲମି ବୋଲି ଭାବୁଥିଲି। ଫିର୍ ଭାବଲି କି ବ୍ଲଗ୍ କରିଦେସି, ବ୍ଲଗ୍ ମାଧ୍ୟମରେ ଆପଣମାନେ ମୋ ଲାଇଫଷ୍ଟାଇଲ୍ ବି ଦେଖିପାରିବେ ଆଉ ରେସିପି ମାନେ ବି ସେୟାର କର୍ମି ଆପଣମାନଙ୍କ। ମାନେ ଆକ୍ଚୁଆଲ ମୋ ସର୍ଟ ଭିଡ଼ିଓରେ ରେସିପି ଚ୍ୟାନେଲ୍ ହିଁ କରିଛେଁ, ମୁଇଁ ରେସିପି ମାନେ ଛାଡ଼ୁଛେଁ, ତ ଆପଣମାନେ ମୋ ସର୍ଟ ଭିଡ଼ିଓ ମାନେ ଦେଖିପାରିବେ। ଦେଖୁନ୍, ଏନ ମୋର୍ ଭାତ୍ ହେଇଗଲାନ। ଆଉ ଏଠାନେ ମୁଇଁ କରିଛେଁ କୁବି ଆଲୁକେ ଷ୍ଟିମ୍ କରିଦେଇଛେଁ ହେଲା, ଟିକେ ସିଝେଇ ଦେଇଛେଁ ଫାପେ ନୁନ୍ ଟିକେ ଦେଇକରି। ଆଉ ଏଟାକେ ଭାଜି ଦେମି, ଫ୍ରାଏ କରିଦେମି, ତ ବାବୁ ଖାଏବା। ଆଲୁ କୁବି ଭଜା ଫ୍ରାଏର ବି ରେସିପି ମୁଇଁ ମାନେ ସର୍ଟ ଭିଡ଼ିଓରେ ଅପଲୋଡ କରି ସାରିଲିନ, ଆଉ ସେଟା ଦେଖିବେ। ଏ ପ୍ରୋସେସରେ କର୍ମି, ସିମ୍ପଲ ତରିକାରେ, ମାନେ ସିମ୍ପଲ ଭାବେ ରାନ୍ଧମି, ଭାଜିଦେମି। କିଛି ମସଲା ଫସଲା ଆଡ୍ କରବାର୍ ନାଇନ, ଖାଲି ଆମର ଗରମ ମସଲା ଟିକେ ଆଡ୍ କରବାର୍ ଅଛି। ଆଉ ଏଇଟା ବ୍ୟାଚଲର ପିଲାମାନଙ୍କର ଲାଗି ବହୁତ, ଯେନ୍ ମାନେ ପଢୁଛନ୍, ପ୍ରିପେୟାର କରୁଛନ୍, ତାକର୍ ଲାଗି ରେସିପିଟା ବଢ଼ିଆ ଏ। ଇଏ ହେଲା ଆମର୍ ସୋହନ, ମୋର୍ ପୁଅ, ଯାହାକି କି 2 ବର୍ଷ ପୂର୍ବା ଏଇଟା ଜାନୁଆରୀ 16କେ। ବାବୁ, ଏ ବେଟୁ, ଦେଖ, ଇଆଡ଼େ ଟିକେ ଦେଖ, ହାଏ କରିଦିଅ। ହାଏ। ହାତେ କର, ଦେଖିକରି କର, ଦେଖିକରି କର ନୁ। ତମେ କାଣା ଚଲଉଛ? ସାଇକେଲ ଚଲଉଛ ବେଟା? ହଁ। ମୁଇଁ ଇନ ଆଇରନ୍‌ର କଢ଼େଇଟେ ନେଇଛେଁ। ଆଇରନ୍‌ର କଢ଼େଇରେ ଭଜା ଭାଜିଲେ ମାନେ ଟେଷ୍ଟି ବି ଲାଗ୍ସି ଆଉ ଆଇରନ୍ ବି ମିଲବା। କଢ଼େଇ ଗରମ ହେଇଗଲାନ, ତେଲ୍ ଟିକେ ଦେଇଦେଲା। ତେଲ୍ ଗରମ ହେଇଗଲାନ, ଏବେ ମୁଇଁ ସୋରଷୋ 1 ଚାମଚ ପକେଇ ଦଉଛେଁ। ସୋରଷୋ ଟିକେ ବେଶୀ ଦେଲେ ବେଶୀ ଟେଷ୍ଟ ଲାଗ୍ବା। ଆଉ ଏଥିରେ ଆଉ ଟିକେ ପକାମା ଆମେ ଜିରା। ଠିକ୍ ଅଛି। ମୁଇଁ ମିର୍ଚା ଆଡ୍ ନି କରେ, କାଏଁ କି ଏଇଟା ଆମର୍ ସୋହନ ବି ଖାଇବା। ଏଠାନେ ମୁଇଁ ଲେସୁନ୍ ଗ୍ରେଟ୍ କରିଦେଇଛେଁ, ଲେସୁନ୍ ପକେଇଦେମା। ଆଉ ଗୋଟେ ଜିନିଷ୍ ନା ନେମି ଅଦା, ଅଦା ବି ଗ୍ରେଟ୍ କରିଦେଇଛେଁ, ଅଦା ପକେଇଦେମା। ଅଦା ଆଉ ଲେସୁନ୍‌ର ଫ୍ଲେଭରରେ ଏକା ଭଜା ଭଲ୍ ଲାଗ୍ବା। ଆଉ ଇନ ଆଉ ଗୁଟେ ଜିନିଷ୍ ଆଡ୍ କରୁଛେଁ ମୁଇଁ, ହେଲା ଏଇଟା କଡ଼ି ପତ୍ତା, ଯେନ୍ଟାକି ଆମର୍ ଆଡ଼େ ଲେସିଙ୍ଗା ପତର୍ କହେସନ୍। ଲେସିଙ୍ଗା ପତର୍ ଆଡ୍ କଲି। ଏଟାକେ ଟିକେ ଏବେ ବେଶୀ ପୁଡ଼ାବାର୍ ନାଇନ, ଏତିରେ ଏଇଟା ଠିକ୍ ହେଲା, ହେଲା। ବେଶୀ ଜଲେଇ ଦେଲେ କାଣା ହେବା କି ଟେଷ୍ଟଟା, ଫ୍ଲେଭରଟା ପଲେଇ ଯିବା। ଏବେ ଆମେ ଆଲୁ କୋବି ଆଡ୍ କରିଦେମା। ଏବେ ଏଥିରେ ଯିବା ହଲ୍‌ଦି। ଏ ପୁରା 5 ମିନିଟ୍‌ରେ ବନେଇକରି ରେଡି ହେବା ହେଲା। ଯେନ୍ ମାନଙ୍କର୍ ପାଖେ ଟାଇମ୍ ନାଇନ, ମାନେ କେନ୍‌କି ଯିବାର୍ ଅଛେ, ଏମର୍ଜେନ୍ସି କିଛି କରବାର୍ ଅଛେ, ତ ଆଲୁ କୋବିକେ ୟା ଫିର୍ ଖାଲି ଆଲୁ କୋବିକେ ଷ୍ଟିମ୍ କରିଦେବେ ଟିକେ ବାଗିର୍, 2 ମିନିଟ୍ ବାଗିର୍, ବେଶୀ ନି କରବେ। ଏଥିରେ ଟିକେ ପକାଲି ଗୋଲମରିଚ ପାଉଡର, ବ୍ଲାକ୍ ପେପର ପାଉଡର ଟିକେ ପକେଇଛେଁ। ଏଥିରେ ଆଉ ଟିକେ ଟେଷ୍ଟ ବଢ଼େଇ ଦେବା। କାଣା କି ମୁଇଁ ମିର୍ଚା ନି ଦେଇ ନା, ମିର୍ଚା ପାଉଡର ନି ଦେଇ କି ମିର୍ଚା ନି ଦେଇ, ଆଡ଼୍ ନି କରି, ତ ସେଥିର୍ଲାଗି ବ୍ଲାକ୍ ପେପର ପାଉଡର ଆଡ଼୍ କଲି। ଏଥିରେ ଟିକେ ଟିକେ ରାଗ ରାଗ ବି ଲାଗ୍ବା ଆଉ ଟେଷ୍ଟ ବି ବଢ଼ିଆ ଆସ୍ବା। ଆମେ ସିଝାଲା ବେଲେ, ଷ୍ଟିମ୍ କଲା ବେଲେ ଲୁଣ ଦେଇକରି ମୁଇଁ ସିଝେଇଥିଲି, ତ ସେଥିର୍ଲାଗି ଟିକେ ପିଞ୍ଚ ଅଫ୍ ବାଗି ଟିକେ ଜଷ୍ଟ ଲୁଣ ଟିକେ ଦେଇଦେବା, ଯେନ୍ଥିରେ କି ଏଇଟା ଆଉ ଟିକେ ଟେଷ୍ଟ ଲାଗ୍ବା। ମସଲାରେ ଲୁଣ ଯିବା ତ ଟିକେ ଆଡ଼୍ କରିଦେମି। ଗରମ ମସଲା ଟିକେ ଦେଲେ ଆଉ ଟିକେ ଟେଷ୍ଟ ଲାଗ୍ବା ଭଜାଟା। ଏଟାକେ ଆଉ 2 ମିନିଟ୍ ଭାଜବାର ଅଛେ। ଭଜା ହେଇଗଲାନ, ମତେ ଏତ୍କିରିଆ ରଖବାର ଅଛେ। ସୋହନ ବି ଖାଇମି ଖାଇମି ହେଲାନ। ଭାତ ଖାଇବ ବେଟା? କାଉ କାଉ କରବୁ? ଭାତ ଖାଇଲା ପରେ କାଉ କାଉ କର୍ମା, ଠିକ୍ ଅଛେ? ଇନ ମୁଇଁ ଏଇଟା ସୋହନର ଲାଗି ଭାତ ଆଉ ଆଲୁ ବାହାର କରିଦେଲିନ, ଖୁଏଇଦେସି ଟିକେ ଏଟାକେ। ଏ ଭାତ ଖାଇବା ଏବେ। ଚେୟାରରେ ବସବ? ବାବୁ, ଭାତ ଖାଇବ? Jump, jump. ଇଏ, ଆସ, ବସି ଆସ, ଭାତ ଖାଇ ଆସ। ହଁ, ବସ, ବସ। ସୋହନ ଏବେ ଖେଇ ସାରିଲା। ଖେଇ ସାରିଲା ପରେ ସାଙ୍ଗେ ସାଙ୍ଗେ ମୁଇଁ ଗୋଟେ ରେସିପିଟେ ରେଡି କରିଦେଲି ସର୍ଟ ଭିଡିଓର ଲାଗି। ଆଉ କାଣା ବନେଇଛେଁ ଦେଖୁଛେଁ ରହ। ଭିଡିଓଟେ ସୁଟ୍ କରବାର୍ ଲାଗି ଦହି ବାଇଗଣ କରିଦେଲି, ଜଲ୍ଦି ଜଲ୍ଦି ହେଇଗଲା। ଖାଲି ଆଲୁ କୋବି ଭାଜି ଦେଇଥିଲି ତ, ବେଲେ ସୋହନକେ ଖୁଆବାର୍ ଲାଗି ଖାଲି ଆଲୁ କୋବି ଭାଜି ଦେଇଥିଲି, ତ ସେଥିର୍ ଲାଗି ଭାବଲି କିନି ଦହି ବାଇଗଣ ଟେ କରିଦେସି, ସେଥିରେ ବି ଖେଇ ହେଇଯିବା। ଆଉ ଇଜି ବି ଏ, ଜଲ୍ଦି ବି ହେଇଯିବା ବୋଲି ଭାବଲି। ଆଉ ଗୋଟେ ରେସିପି ବି ହେଇଗଲା ମୋର୍ ଲାଗି ସର୍ଟ ଭିଡିଓର ଲାଗି। ଆଉ ସର୍ଟ ଭିଡିଓରେ ଅପଲୋଡ କରମି, ଦେଖିବେ ଆପଣମାନେ, ବହୁତ ବଢ଼ିଆ ଲାଗ୍ସି। ଏବେକା କପଡ଼ା ଶୁଖିଯିମା, କପଡ଼ା ବହୁତଟେ ପୁରା ବାଲ୍ଟିନେ କାଚି ଦେଇଛେଁ, ସଫା କରିଦେଇଛେଁ, ବାଦଲ ବାଦଲ ବି କରୁଛେ। ଆଉ ଇନ ଦେଖୁନ୍, ଆମର୍ ସୋହନ ଫୋନ୍ ଦେଖୁଛେ। ସୋହନ, କଣ କରୁଛୁ? ତମ ମୁହେଁ ତ ଏଇଟା ଲାଗିଛି ରେ ବେଟା। ଆମର୍ ସୋହନ ଇନ ଫୋନ୍ ଦେଖୁଛେ। ଇନ ଦେଖୁନ୍, କପଡ଼ା ପୁରା ବାଲ୍ଟିନେ କାଚି ଦେଇଛେଁ, ହେଲେ ପାଗ୍ ଦେଖାମି, ଚାଲୁନ୍, ପାଗ୍ କେନ୍ତା ହେଇଛେ। ପୁରା ଥଣ୍ଡା ଥଣ୍ଡା ଲାଗୁଛେ, ଥଣ୍ଡା ହାବା ମାରୁଛେ, ହେଲା, ବହୁତ ଜୋରେ ଥଣ୍ଡା ହାବା ଚଲୁଛେ। ଏଥିରେ ତ ମତେ ନି ଲାଗବାର୍ କପଡ଼ା ଶୁଖି ପାରବା ବାଗିର୍। ଆମର୍ ଇନ ପାରା ବହୁତ, ଦିଲ୍ଲୀରେ ପାରା ବହୁତ, କିତନି କେତେ ପାରା, ଯେହି ଦେଖବ ପାରା ପୁରା। ଦିଟା ପାରା କାଣା କାଣା କଥା ଲାଗୁଛନ୍ ଯେ ମତେ ନି କୁହାବାର୍, ଦେଖୁନ୍ ତ। କାଣା କେ କହେବେ, ତାକର୍ ତ ପ୍ୟାର୍ ଚାଲିଛେ ପାରା ମାନକର୍ ଆଉ। କେତେ ଜୋରେ ବାହାରେ ଥଣ୍ଡା ହାବା ଆସୁଛେ, ଇଆଡ଼େ ଫିର୍ ଏତେ ଟି କପଡ଼ା କାଚି ଦେଇଛେଁ, କେନ୍ତା ଶୁଖବା ଯେ କିଏ ଜାନେ। ଆଉ ସବୁଆଡ଼େ ପୁରା ଓସ୍ ପଡଲା ପଡଲା ବାଗିର୍ ହେଇଯାଇଛେ। ଆମର୍ ଘର୍ ତ ପୁରା ହେନ୍ତା ଓସ୍ ପଡଲା ବାଗିର୍ ହେଇଛେ ଆଉ। ଚଲି ଯାଉଛୁଁ ଟାଟୁଟା ଖାପି କରି, କାଏଁ କି ରୁମ୍ ହିଟର୍ ଅଛେ, ଚଲେଇ ଦେଲେ କାଁ ହେସି କି ଘରକେ ଗରମ କରିଦେ। ଏଟା ହଉଛେ ଆମର୍ ରୁମ୍ ହିଟର୍, ଏଟା ହେଲା ହାଭେଲ୍ସ କମ୍ପାନୀର। ଆଉ ଏଟା ହଉଛେ ରାମବାଣ ଔଷଧ ହେଲା, ରାମବାଣ ମେଡିସିନ ସାଙ୍ଗେ ସମାନଟା ଏଇଟା। ପୁରା ଥଣ୍ଡା ମାସେ ଘର୍ ଟିକେ ଗରମ ଗରମ ଲାଗୁଛେ, ଭଲ୍ ଲାଗୁଛେ ଚଲେଇ ଦେଇଥିଲେ। ତ ଏଥିରେ ଆମେ ରହିଯାଉଛୁଁ ଭଲ୍ କରି, ମାନେ ଘର୍ ଭିତର୍ ଥଣ୍ଡା ନି ଲାଗବାର୍, ଗରମ ଲାଗୁଛେ। ବ୍ଲଗ୍‌ର ଫାଷ୍ଟରୁ ଯେନ୍ କହେଲି ଯେ ଆଜିକା ପୁଡିଂ ବନାମି, ଏଟା ହଉଛେ ସ୍ପେସିଆଲ ପୁଡିଂ, ବହୁତ ଟେଷ୍ଟି ଲାଗ୍ସି ଖାଇବାର୍ ଲାଗି। ଆଉ ଏଟା ବନାବାଟା ବି ବହୁତ ଇଜି ଏ। ଏଟା ମୁଇଁ ସର୍ଟ ଭିଡିଓରେ ଅପଲୋଡ କରି ସାରିଲିନ। ଯାଇକରି ଦେଖୁନ୍ ଜଲ୍ଦି ଜଲ୍ଦି, ଆଉ ବହୁତ ମାତ୍ରାରେ ସେୟାର କରୁନ୍, ଆଉ ଭଲ୍ ଲାଗଲା ଭିଡିଓ ବେଲେ ଗୁଟେ ଲାଇକ୍ କରିଦେବେ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆଗକେ ଆଉ ଭିଡିଓ ଦେଖବାର୍ କେ। ଠିକ୍ ଅଛେ, ରହୁଛେଁ, ବାଏ ବାଏ।